ଭକ୍ତବାସୀକମର୍ ହାର୍ଦ୍ଦିକ ଶୁଭକାମନା। ଆଜି କଲଶ ଯାତ୍ରା ହଉଛେ, ସେଥିର୍ ଲାଗି ଜୋରତରାକେ ସବ୍ ଯାଉଛନ୍। ଆଉ ମୋର୍ ବବାଜୀ କି ଦେଖିଲି। ହଁ, ମୋର୍ ଭେନେଇ ଯିଏ କି ତୁଆଲ ଧରିକରି ଅଛନ୍, ସେନକେ ଯାଇକରି ରହ ଭାଇ। ଆମର୍ ଗାଁ ବାସୀ ସବୁ ଅଛନ୍ ଇଟା ଭାଇ। ଆଜିର ଆମର୍ ଯାତ୍ରା ଦେଖବାକେ ଯିଏ ଆସବ, ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କରବ। ଆଉ ଅଜିତ କେ ଟିକେ ଲାଇକ୍ କରବ। ଆର୍ ଆମର୍ ଦଦା ଲୁନ୍ଦୁ ଯିଏ ଅଛନ୍, ଇହାଦେ ତ ଭାଗି ଗଲେ। ମୋର୍ ଦଦା ଟିକେ ଆସ ଆଗକେ। ଏ ଇଲେକ୍ଟ୍ରିକ ବାଲେ, ଇନେ ଟିକେ ଆସ। ତ ମୋର୍ ଦଦା ଦୁଇଟା ଇଟା ଚେଞ୍ଚୁରା ଚଲାସନ୍। ଚାଲ, ହେଇଗଲା ଭାଇ ଏବେ।